କୋଶଲକେ ନେଇକରି ରାଜନୀତି। ଆପଣମାନେ ସମସ୍ତେ ଦେଖୁଛନ୍, କୋଶଲକେ ନେଇକରି କେନ୍ତା ହିସାବେ ରାଜନୀତି କରାଗଲା। ଲୋକମାନେ ଆସଲେ, ଜୟ କୋଶଲର ନାରା ଦେଇକରି ଲୋକମାନେ ରାଜଗଦିରେ ବସିଗଲେ, କିନ୍ତୁ ସେହିମାନଙ୍କର ଇହାଦେ ଯଦି ଦେଖାଯିବା, କୋଶଲକେ ପୁରାପୁରି ଭୁଲି ସାରିଛନ୍। ଯେତେବେଲେ ବିଜେଡି ଶାସନ ଚାଲିଥିଲା, ସେହି ସମୟରେ ଅନେକ ଲୋକ ଥିଲେ ଯେନ୍ମାନେ କି ଇ କୋଶଲକେ ନେଇକରି ବହୁତ ବଢ଼ିଆ ହିସାବେ ଗୋଟେ ମୁଦ୍ଦା ବନେଇକରି ଉଠଉଥିଲେ ଆଗକେ। ଆଉ ଜରୁରୀ ଅଛି କୋଶଲଟା, କିନ୍ତୁ ସେହି କୋଶଲକେ ଇହାଦେ ପୁରାପୁରି ସାଇଲେଣ୍ଟ କରି ଦିଆଯାଇଛି, ଯେନ୍ତା କି ଇହାଦେ ଆଉ ଜରୁରୀ ହିଁ ନାଇଁନ। କିନ୍ତୁ ଇ କୋଶଲକେ ଇହାଦେ ବିକ୍ରି କରୁଥିବାର କଥା ଯେନ୍ ଧୀରେ ଧୀରେ କରି ସାମ୍ନାକେ ଆସୁଛି, ନିଜକେ ବି ବହୁତ ବାଧୁଛି। ଆଉ ଇ ଜାଗାରେ ଯେତେବେଲେ ବିଜେପି ସରକାର ଆସିଗଲା, ସେହି ସମୟରେ କୋଶଲକେ କହବାର ଲାଗି ଆର୍ ଇହାଦେ କେହି ନାଇଁ। ବହୁତ କମ୍ ଲୋକ ଅଛନ୍, ବହୁତ କମ୍ ଲୋକ ଅଛନ୍, ଗିନା ଚୁନା କୁହାଯିବା, ସେହିମାନେ ଖାଲି ଇ କୋଶଲକେ ନେଇକରି ଇହାଦେ କେନ୍ତା କର୍ମୁ, କାଣା କର୍ମୁ ବୋଲିକରି ଭାବୁଛନ୍। କିନ୍ତୁ ବଡ଼ ବଡ଼ ମୁଣ୍ଡି ମାନେ ବିକ୍ରି ହେଇସାରିଲେନ, ସେଇମାନେ ଇହାଦେ ବିଜେପିର ଫେଭରରେ ଯାଉଛନ୍। ଆଜ୍ଞା, ଯେକୌଣସି ପାର୍ଟିର ଫେଭରରେ ଯାଉଛନ୍, ମନା ନାଇଁ, କିନ୍ତୁ ଆପଣ ଯେ ମା ମାଟି ଲାଗି ଯେନ୍ କାମଟେ କର୍ମୁ ବୋଲିକରି ଭାବୁଥିଲେ, ସେଟା କାହିଁ ଗଲା?